ଜୟ ସେବା, ଜୟ ଜୁହାର, ଜୟ ବୁଢ଼ା ଦେଉ। ତ ଆପଣମାନେ କେନ୍ତା ଅଛ ଗାଇସ୍? ମୁଇଁ ତ ବେଶୀ ଭଲ୍ ଅଛେଁ। ଆଉ ଆପଣମାନେ ବି ଆଶା କରସିଁ କି ବୁଢ଼ା ଦେଉ, ଜୟ ସେବା, ଜୟ ବୁଢ଼ା ଦେଉ ତରଫନୁ ଆପଣମାନେ ବି ବେଶୀ ଭଲରେ ଥିବ। ମୁଇଁ ବି ତ ବେଶୀ ଭଲରେ ଏକା ଅଛେଁ ଗାଇସ୍। ଆଉ ଫିଲହାଲ ଆପଣମାନଙ୍କର ଲାଗି ଗୁଟେ ଇନଫରମେସନ କଥାଟେ ହେବାର ଅଛେ, ଆଉ ତମକେ ନ୍ୟୁଜ୍ ବାରି କଥାଟେ କହବାର ଅଛେ। ବଲାଙ୍ଗୀର ଜିଲ୍ଲା ଗଣ୍ଡ ସଂସ୍କୃତି ସମାଜ ତରଫନୁ ଗୁଟେ ନୂଆ ନିୟମ ମନାଯିସେ, ଯେ ଯଦି ଗଣ୍ଡ ସମାଜର ବା ଯେ କୌଣସି ଗଣ୍ଡ ସମାଜର ଯଦି ଯେ ପୁଅ ବା ଝିଅ ଯଦି କୀର୍ତ୍ତନ କଲା ବେଲେ ସେମାନକେ ସମାଜରୁ ବହିଷ୍କୃତ କରାଯିବା। ତ ସେଟା ମୁଇଁ ନି କହବାର୍ କି ମୁଇଁ ବି ନି ଜାନେ ତାହେଲେ ସେଟା କେନ୍ତା ହେ ବୋଲିକରି। ବାକି ମୁଇଁ ଭିଡିଓ ଦେଖିନି ଯେନ୍ଟା କି, ତ ଟିକେ ଟିକେ ଜାନିଛେଁ। ସେଟା ମୁଇଁ କେତେ ପରସେଣ୍ଟ ଜାନିଛେଁ? 100%ନୁ ମୁଇଁ 10% ଟିକେ ଟିକେ ଜାନିଛେଁ। ସେଟା ବି ବହୁତ ସାରା ଇନଷ୍ଟାଗ୍ରାମ, ଫେସବୁକରେ ଭିଡିଓ ମାନେ ବେଶୀ ସାରା ଆସୁଥିଲା, ତ ସେଥିର୍ ଏକା ମୁଇଁ ଦେଖିଛେଁ, ଆର୍ ସେଥିର୍ ନୁ ଏକା ମୁଇଁ ଟିକେ ଟିକେ ଜାନି ପେଇଛେଁ। ତ ଏନ୍ତା ହେ ବୋଲିକରି। ତ ଇଟା ଦେଖି ପାରୁଥିବ ଯେନ୍ଟା କି ପେପର ବି ଯେନ୍ଟା କି ଛାପିଛନ୍, ଯେନ୍ଟା କି ମିଟିଂ କରଲାଟା। ମିଟିଂ କରାଯାଇଛେ, ଇନର୍ ବିଚାର ବିମର୍ଶ କରି କରି ସବୁ ସୁଝି ବୁଝି କରି ଇ ନିୟମଟା ଗୁଟେ ଆନା ଯାଇଛେ। ତାର୍ ସାଙ୍ଗେ ସାଙ୍ଗେ ଗୋଣ୍ଡ ଜାତି ବା ଆଦିବାସୀ ମାନେ ଯେନ୍ଟା କି ମୂର୍ତ୍ତି ପୂଜା କରବେ କି ଫଟୋ ପୂଜା କରବେ ବେଲେ ସେମାନକେ ବି ଫାଇନ ପଡ଼ିପାରେ ବା ସେମାନକେ ବି ସମାଜନୁ ବହିଷ୍କୃତ କରାଯାଇପାରେ ବା ବହିଷ୍କାର କରିଯାଇପାରେ। ତ ସେଟା ସେମାନେ ଲେଖିଛନ୍। ତ ଇ ଖପରାଖୋଲରେ ଇ ନିୟମଟା ଗୋଣ୍ଡ ସମାଜ ଲାଗି ବା ଗୋଣ୍ଡ ଆଦିବାସୀ ଲାଗି ତ ଇଟା ଭଲ୍ ହେ କେଁ କି ସବୁ ଜିଲ୍ଲାରେ ଲାଗୁ କରାଯିବା ହେଇପାରବା କେଁ? ଆର୍ ଆପଣମାନେ କମେଣ୍ଟ ମାଧ୍ୟମରେ ବି ସିଓର ଜଣେଇ ପାରବେ କି ଇଟା ଯଦି ଇ ନିୟମଟା ଯଦି ଭଲ୍ ହେ ବେଲେ ସମସ୍ତଙ୍କର ପାଖେ ଇ ଭିଡିଓକେ ସେୟାର କରିଦେବେ କି ସବୁ ଲୋକ୍ ବି ଜାନି ପାରବେ କି ଏନ୍ତା ନିୟମ ଅଛେ ବୋଲିକରି। କି ଇ ନିୟମଟା ବିଚାର କରି କରି ଆଗାମୀ ଦିନରେ ମିଟିଂ ହେବା, ଯେତେବେଲକେ ଗଣ୍ଡ ସମାଜର ମିଟିଂ ହେବା, ଆର୍ ଯଦି ଇ କଥାଟା ସେନ ଉପସ୍ଥାପନା କରବେ, ଆଉ ଯଦି ଇଟା ଠିକ୍ ହେ ବେଲେ ଯେନ୍ଟାକେ ବନ୍ଦ କରବେ, ଯେନ୍ଟା କି ନାଚ ଗୀତ, ଯେନ୍ଟା କି କୀର୍ତ୍ତନ, ସେ ଜିନିଷ୍ ମନକେ ସେଟାକେ ବନ୍ଦ କରାଯିବା, ଯେନ୍ଟା କି ପୁଅ ବା ଝିଅ ଆଦିବାସୀ ଗଣ୍ଡ ସମାଜର। ଆଉ ଯଦି ଯେନ୍ଟା କି ସେଟା ଯଦି ଭଲ୍ ନି ସେ, ଠିକ୍ ନି ସେ ବେଲେ ସେଟାକେ ଚାଲୁଥିବା, ଯେନ୍ଟା କି ବା ନାଚ ଗୀତ ଯେ କୌଣସି ଜାତିରେ ବି, ଗଣ୍ଡ ସମାଜ ହଉ କି ଯେନ୍ତିର୍ ବି ହଉ, ହିନ୍ଦୁ ଧର୍ମ, ସେଟା ଚାଲୁଥିବା। ତ ଗାଇସ୍, ଇଟା ହିଁ ଥିଲା ଆଜିର ଅପଡେଟ୍ କି ଇ ଅପଡେଟ୍ଟା ବେଲେ ଇ ଭିଡିଓଟା ଆଉ ଇ ମିଟିଂଟା ବେଲେ social media, YouTube, Facebook, Instagram ବା ଯେ କୌଣସି ଆପ୍ରେ ବି ଇ କଥାଟା ବହୁତ ଭାଇରାଲ ଚାଲିଛେ। ଆଉ ଇ କଥାଟା ମୁଇଁ ବି ବେଶୀ ଟିକେ ନି ଜାନେ, ତାହେଲେ ଯଦି ମୋର୍ କ୍ଷମା ହେଇସେ, କେନ୍ ଟାଇପ୍ର ୱାର୍ଡ ଯଦି ଭୁଲ ହେଇସେ ବେଲେ କମେଣ୍ଟ ମାଧ୍ୟମରେ ସିଓର ଜଣାବେ ଆଉ ମକେ କହେବେ। ମୁଇଁ ତ ବେଶୀ ସେ ବିଷୟ ତି ନି ଜାନେ ତାଲ୍, କାଏଁ କି ବେଲେ ମୁଇଁ ଟିକେ ଛୋଟ ଅଛେଁ ତାଲ୍, ତ ସେଥିର୍ ଲାଗି ନି ଜାନେ ତାଲ୍। ସେଥିର୍ନୁ 100% ବେଲେ 100%ନୁ 10% ଟିକେ ଅଧିକ ଜାନିଥିନି। ତ ମୁଇଁ ଭିଡିଓ ଦେଖି କରି ହିଁ ଜାନିଥିନି, ତ ଟିକେ ଅଧିକ କହିଦେସି ମୁଇଁ ନି। ତ ସେୟାର କରିଦେବ ଆମର୍ ଆଦିବାସୀ ଗଣ୍ଡ ସମାଜର ମାନକେ, ଲୋକ୍ ମାନକେ, ଯେନ୍ଟା କି ସେମାନେ ବି ଆଗାମୀ ଦିନରେ ଏନ୍ତା କରିପାରବେ, ଯେନ୍ଟା କି ମିଟିଂ ହେବା ସମାଜ ବେଲେ ସେଟା କହିପାରବେ କି ଇ କଥାଟା ଠିକ୍ ହେ କି ନି ସେ ଯେ ସେଟା ମିଟିଂରେ କହେବେ ଆଉ ସେଟା ଜଣାବେ। ଆଉ ଇଟା ଯଦି ଭଲ୍ ହେବା, ଯଦି ଏନ୍ତା କଲେ ଆମର୍ ଗଣ୍ଡ ସମାଜ ବେଲେ କୀର୍ତ୍ତନ ବା ପୁଅ ଝିଅ ଯଦି କୀର୍ତ୍ତନ ନି ନାଚଲେ ବେଲେ ବହିଷ୍କୃତ କରାଯିବା କହୁଛନ୍, ତ ସେଟା ନାଚଲେ ବେଲେ ବହିଷ୍କୃତ କରାଯିବା, ତ ନି ନାଚଲେ ଯଦି ଭଲ୍ ହେବା, ଆଉ ଇ ନିୟମଟା ଭଲ୍ ହେ କି ନି ସେ ଯେ କମେଣ୍ଟ ମାଧ୍ୟମ ଖୋଲା ଅଛେ, ସିଓର କହିପାରବେ ଆଉ ଆପଣମାନଙ୍କ ସାନ ଭାଇକେ ସିଓର ଜଣାବେ। ଆଉ ଆଜିର୍ ଇ ଅପଡେଟ୍ ହିଁ ଥିଲା। ଆଉ ଇ ଭିଡିଓକେ ବହୁତ ତମର୍ ଲୋକେ ବାକେ ଯେତେ ବି ଅଛନ୍ ସବକେ ଟିକେ ଭିଡିଓକେ ସେୟାର କରବେ, ତ ସେମାନେ ବି ଜାନି ପାରବେ କି ଇ ନିୟମ ଆନିଛନ୍ ବୋଲିକରି ଆମର୍ ଯେନ୍ଟା କି ଆଦିବାସୀ ଗଣ୍ଡ ସମାଜର ଆଉ ଯେନ୍ଟା କି ଖପରାଖୋଲର ବୋଲିକରି ସବୁ ଲୋକ୍ ଜାନି ପାରବେ। ଆଉ ଲାଇକ୍ କର ଭିଡିଓକେ, ଆଉ ଯଦି ନୂଆ ଆସ ବେଲେ ଚ୍ୟାନେଲକେ ସବସ୍କ୍ରାଇବ କର, ଆଉ ଭିଡିଓକେ ସେୟାର କରିଦିଅ କି ସବୁ ଲୋକ୍ ଜାନି ପାରବେ। ଆଉ ଜୁହାର।